ହାଏ ଏଭ୍ରିୱାନ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ସୋ ଫ୍ରେଣ୍ଡସ୍, ମୋର୍ ନାଁ ହଉଛେ ସୁନିତା, ମୁଇଁ ଗୁଟେ ହାଉସ୍ ୱାଇଫ୍ ଏଁ, ଆଉ ମତେ ବ୍ଲଗ୍ସ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ସୋ ଫ୍ରେଣ୍ଡସ୍, ମୁଇଁ ବି ଗୁଟେ ବ୍ଲଗ୍ ଚ୍ୟାନେଲ୍ଟେ ଖୋଲିଛେଁ, ସେ ତାର୍ ନାଁ ହଉଛେ ସମ୍ବଲପୁରୀ ବ୍ଲଗ୍ ସୁନିତା। ମୁଇଁ ଇଥିରେ ଆପଣମାନଙ୍କର ସାଙ୍ଗେ ସେୟାର କରବି କିଛି କୁକିଂ ଭିଡ଼ିଓ, କିଛି କିଡ୍ସ ଭିଡ଼ିଓ, କିଛି ଅନବକ୍ସିଂ ଭିଡ଼ିଓ, ଆଉ ମୋର୍ ଡେଲି ଲାଇଫ୍ ବିଷୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ଆଉ କିଛି ଛତିଶଗଡ଼ ଏକ୍ସପ୍ଲୋର କରବି, ଯେନ୍ତା କି ମୋର୍ ଶ୍ୱଶୁର ଘର ହଉଛେ ଅମ୍ବିକାପୁର, କିଛି ଅମ୍ବିକାପୁରର ଜାଗା ଦେଖାବି। ଆଉ ମୋର୍ ମା ଘର ହଉଛେ ଝାରସୁଗୁଡ଼ା, ତ ଝାରସୁଗୁଡ଼ାର ବି ମୁଇଁ କିଛି ଦେଖାବି ପ୍ଲେସେସ୍, ଟୁରିଜିମ୍ ପ୍ଲେସ୍। ଆଉ ମୁଇଁ ଏକ୍ସପ୍ଲୋର କରବି କବର୍ଦ୍ଧା, ଯେନ୍ଟା କି ଯେନେ ମୁଇଁ ରହେସି, ହେନର୍ ଜାଗା କିଛି ମୁଇଁ ଏକ୍ସପ୍ଲୋର କରବି, ଦେଖାବି ଆପଣମାନକେ, ମୁଇଁ ଯେନ୍କେ ଯିବି ଆସବି। ଆଉ ଆଶା କରୁଛେଁ କି ଆପଣମାନକୁ ଭଲ୍ ଲାଗ୍ବା ମୋର୍ ବ୍ଲଗ୍ସ ମାନେ। ଆଉ ମୁଇଁ 100% ଚେଷ୍ଟା ବି କରବି କି ଆପଣମାନକୁ ଭଲ୍ ଲାଗୁ ମୋର୍ ବ୍ଲଗ୍ସ। ସୋ ଫ୍ରେଣ୍ଡସ୍, ଯଦି ଭଲ୍ ଲାଗଲେ ପ୍ଲିଜ୍ ଆପଣମାନେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରବେ। ଆଉ ଆଶା କରୁଛେଁ କି ଆପଣମାନେ ଯେନ୍ତା ଅନ୍ୟ ବ୍ଲଗର ମାନଙ୍କୁ ଭଲ୍ ପାଇବାର ପ୍ୟାର ଆଶୀର୍ବାଦ ଦେସନ୍, ମତେ ବି ହେନ୍ତା ଭଲ୍ ପାଇବାର ପ୍ୟାର ଆଶୀର୍ବାଦ ଦେବେ। ଆଉ ଏତ୍କି କହିକିରି ମୁଇଁ ରହୁଛେଁ ଫ୍ରେଣ୍ଡସ୍, ଫେର୍ ଦେଖା ହେମା ମୋର୍ ନେକ୍ସଟ ବ୍ଲଗ୍ରେ। Thank you and ନମସ୍କାର।